ହ୍ୟାଲୋ ଗାଇସ୍, ଜୟ ମା ସମଲେଇ, ସ୍ୱାଗତ ଜଣାଉଛେଁ ମୋର୍ ନୂଆ ବ୍ଲଗ୍‌କେ। ତ ମୁଇଁ ଆଜି ଆଏସି ଉମାଦେବୀ ମା ମନ୍ଦିର୍‌କେ, କାଏଁ ଲାଗି କି ଆଜି ବାଲ୍‌ପକା ଥିସି ବୋଇଲେ, ହେଥିର୍ ଲାଗି ଆମେ ଆଜି ଉମାଦେବୀ ମା ମନ୍ଦିର୍‌କେ ଆଏସୁଁ, ଯେନ୍‌ଟା କି ସୋନପୁରର କାଦର ଗାଁରେ ଅଛି। ତାର୍ ପରେ ମୁଇଁ ମନ୍ଦିର୍ ଦର୍ଶନ କରିକି ପଲେଇ ଆଏସି। ତାର୍ ପରେ ଆମେ ସଭେ ପଲେଇ ଆଏସୁଁ ଇ ଜାଗାକେ, କାଏଁ ହେଲା କି ଇ ଜାଗାଥି ରନ୍ଧାବଢ଼ା କରବାର୍ ଥିସି। ଇ ଗଛ୍ ଏନ୍ତା ଦିଶୁଥିସି ଯେ ମୁଇଁ ସମ୍ଭଲେଇ ନି ପାରି କି ଫଟୋ ଉଠେଇ ଦେସି। ବାଲ୍‌ପକା ଲାଗି ଇ ଜାଗାଥି କରିଥିସନ୍ ଦହିବରା, ଯେନ୍‌ଟା କି ସମସ୍ତଙ୍କୁ ଦେସନ୍ ଖାଏବାର୍ ଲାଗି, ଆର୍ ସେନୁ ମୁଇଁ ବି ଗୁଟେ ଆନିକି ଖାଇ ପକାସି। ଇମାନେ ଏତେ ଦହିବରା କରିଥିଲେ ଯେ ଯେନ୍‌ଟା କି ଆମେ ସବ୍ ଯାଇଥିଲୁ, ଦୁଇ ତିନ୍ ପ୍ଲେଟ୍ ଖାଇଲା ପରେ ବି ଦହିବରା ବଲି ଯାଏସି। ମୁଇଁ ତାର୍ ପରେ ଆନିକିରି ଖାଇ ପକାସି ଦହିବରା। ଦହିବରା ଖାଇ ସାରଲା ପରେ ମୁଇଁ ଟିକେ ପଲେଇ ଆଏସି ଆରାମ୍ କରବାର୍ ଲାଗି। ହେଲେ ଇ ଆରାମ୍ କଲା ବେଲକି ଇମାନେ ଆସିକିରି ବଜେଇ ଦେସନ୍ ଧୁଲକୁଟାକିରି ବଜା। ଚାଲୁନ୍ ଦେଖମା କେନ୍ତା ବଜଉଛନ୍ ଇମାନେ। मतलब, वो अलग ही लेवल का बंदा था। तू समझा? हाँ। नहीं, तू समझा नहीं। ତ ଗାଇସ୍, ଦେଖି ପାରୁଥିବେ, ଇଟା ହଉଛେ ଶିବା, ଯାର୍ ବାଲ୍‌ପକା ଥିସି, ହେଥିର୍ ଲାଗି ବୋଲି ଇଟା ଆମେ ଆଇଥିସୁଁ। ତାର୍ ପରେ ଦେଖିକିରି ମୁଇଁ ପାଗଲ୍ ହେଇଯାଇସି। समझ रहे हो? समझ रहे हो आप? समझ रहे हो? ତାର୍ ପରେ ସେ ଦେସନ୍ ଚାଉମିନ୍ ଡେକ୍ଚିରେ। କିଛି ଟାଇମ୍ ଗଲା ପରେ ରେଡ଼ି ହେଇଯାଇସି ଚାଉମିନ୍। ତାର୍ ପରେ ବନେଇ ଦେସନ୍ ଚାଉମିନ୍। ତାର୍ ପରେ ଆମେ ଆନିକିରି ଖାଇ ପକାସୁଁ। କିଛି ଟାଇମ୍ ଗଲା ପରେ ରେଡ଼ି ହେସି ସବୁ ରନ୍ଧାବଢ଼ା। ଆର୍ ଇନେ ଆଇଟମ୍ ହେଇଥିସି ଦାଏଲ୍, ଟମାଟୋ ଖଟା, ଯିଏ ନାଇଁ ଖାଏ ତାର୍ ଲାଗି ହେଇଥିସି ପନିର୍ ତରକାରୀ ଆର୍ ସାଲାଡ୍ ହେଇଥିସି। ଇଟା ହଉଛେ ଭାତ୍, ଯେନ୍‌ଟା କି କଦଲୀ ପତରରେ ଖାପିଛନ୍। ତାର୍ ପରେ ହେଇଥିସି ମଟନ୍। ତାର୍ ପରେ ମୁଇଁ ବସି ପକାସି ଖାଇବାର୍ ଲାଗି। ଖାଇଲା ଟାଇମ୍‌ରେ ଘିଚି ପକାସନ୍ ଇ କ୍ୟାମେରା ବାଲା ଫଟୋ। ତାର୍ ପରେ ସବୁ ଖାଇ ପକାସନ୍ ଭୋଜି, ଆର୍ ମୁଇଁ ବି ଖାଇଦେସି। ଫେନ୍ ଗାଇସ୍, ଭେଟ୍ ପଡ଼ମା ନେକ୍ସଟ ବ୍ଲଗ୍‌ରେ।